ହାଏ ଫ୍ରେଣ୍ଡସ୍, ତ ଆମେ ଆଜି ୱାଟରଫଲ୍ ସିଟି ଦେବଗଡ଼ ବାହାରିଛୁଁ। ହାଏ ଦାଦା, ହାଏ ରାମ ଭାଇ। ତ ଯାଉଁ ଯିମା ଏବେ। ଘରୁ ଏବେ ମେନ୍ ରୋଡ୍‌କେ ପହଞ୍ଚି ଯାଇଛୁଁ। ରିଙ୍ଗ ରୋଡ୍‌ରୁ ଏଟା ଆମେ ଯିମା। ତ ପଛଆଡ଼େ ଅଛେ ରାମ ଭାଇ ଆଉ ମୁଇଁ ଆଉ ଲୋକନାଥ ଦାଦା କରି ଗୁଟେ ଗାଡ଼ିରେ ବସିଛୁଁ। ତ ବର୍ତ୍ତମାନ ପହଞ୍ଚି ଯାଇଛୁଁ ଆମେ ଦେବଗଡ଼ ରୋଡ୍‌ରେ ପୁରା। ଆଉ ଆପଣ ଯେତେବେଲେ ବାହାରକେ ବୁଲି ଯାଉଛନ୍ କି କେହିଁ ଯାଉଛନ୍, ହେଲମେଟ ନିହାତି ଜରୁରୀ ଏ। ଆଗକେ ଅଛେ ଘାଟି ଗୁଟେ, ବହୁତ ସୁନ୍ଦର ମନ୍ଦିରଟେ ବି ଅଛେ ଦେଖ। ବର୍ତ୍ତମାନ ସେ ଘାଟିକେ ପହଞ୍ଚି ଯାଇଛୁଁ। ଏ ଘାଟିର ନାଁ ହଉଛେ ବଡ଼ରମା ଘାଟି, ଯେନୁ ଦେବୀ ମନ୍ଦିରଟେ ଅଛେ, ଦେବୀଙ୍କର ନାଁ ହଉଛେ ବନଦୁର୍ଗା ମା। ତ ଇନୁ ବେଶୀ ନେ ଅଟକି କରି 5 ମିନିଟ୍ ବାକି ଦର୍ଶନ କର୍ମା। ସବୁଆଡ଼େ ମୁଇଁ ଟିକେ ୱେଟ୍ ଦେଖେଇଦେମି ଆଉ ଫେର୍ ଆଗକେ ଆମର୍ ଯିମା। ତ ଦେଖୁନ୍, କେତେ ସୁନ୍ଦର କାରୁକାର୍ଯ୍ୟ କରାହେଇଛେ ଏ ମନ୍ଦିରରେ। ଚାଲୁନ୍, ଭିତରକେ ତ ଯାଇ ନାଇଁ ହେଲା, ଟାଇମ୍ ନାଇଁ ଥାଇ, ବୋଲେ ବାହାରୁ ମୁଇଁ ଭିଡ଼ିଓ କରି କରି ଆଗକେ ବାହାରଲି। ପାଗ୍ ବହୁତ ବଢ଼ିଆ ଥିଲା, ବାକି ଥଣ୍ଡା କେଥନି କେଥି ଲାଗୁଥିଲା, କାଏଁ ବୋଇଲେ ଜଙ୍ଗଲ ଭିତରେ ଆମେ ଇଟା ଯାଉଥିଲୁ। ତ କେନୁ ଚାହା ଚୁଇ ଟିକେ ପିମା ବୋଲିକରି ଅଟକିମା, ଚାହା ଦୁକାନ ତ ବି ଗୁଟେ ନା ଦିଶବା। ହଉ, ଆଗକେ ଦେଖମା କେନ୍ତା ହଉଛେ ଯେ। ଚାଲ। ତ ଫାଇନାଲି ପହଞ୍ଚି ଯାଇଛୁଁ ଗୁଟେ ଢାବା ନିକେ ଇଟା। ତ ଇନୁ ଚାହା ଚୁଇ ମିଲସି କେନ୍ତା ଯେ, ଭିତରକେ ଟିକେ ଗଲେ ଜନା ପଡ଼ବା। ଦେଖୁନ୍, 2 କିଲୋମିଟର ଖଣ୍ଡେ ଆସଲା ପରେ ଅଛେ ଇଟା ପ୍ରଧାନ ଢାବା ବୋଲିକରି। ତ ଚାହା ପିଇ କରି ଇହାଚିନି ଯିମା, ଆଗକେ ଅଛେ ଛୋଟ ୱାଟରଫଲ୍ ଟେ ଅଛେ, ଆଉ ୱାଚ୍ ଟାୱାର ଗୁଟେ ଅଛେ। ତ ଯାଉଁ ଆଗକେ ଯିମା, ଏବେ ଦେଖାମି ତୁମକୁ ସେ ୱାଟରଫଲ୍ ଆଉ ୱାଚ୍ ଟାୱାରଟା। ତ ଆମର ବାହାରି ଗଲୁ ଇହାଚିନି। ପ୍ରଧାନ ଢାବାରୁ 4-5 କିଲୋମିଟର ଆଇଲା ପରେ ରାଇଟ୍ ସାଇଡ୍‌ରେ ଦେଖୁନ୍, ଏନ୍ତା ପୋଷ୍ଟରଟେ ଲାଗିଛେ, ଆଉ ରାଇଟ୍ ସାଇଡ୍‌କେ କାଟବେ ଡାଇରେକ୍ଟ, ଗୋଟେ ଭିତରକେ ରାସ୍ତା ଅଛି ଦେଖୁନ୍। 2-4 କଦମ ଚାଲଲା ପରେ ଅଛି ଆମର ଲେଫ୍ଟ ସାଇଡ୍‌କେ ଘର ଅଛି, ଦେଖୁନ୍ ତାର ଚିହ୍ନା। ତ ଏଇ ଭିତରକେ ଆମେ ଏଣ୍ଟ୍ରି କଲୁ। ଦେଖୁନ୍, ପୁରା ଜଙ୍ଗଲ ଏ, ପୁରା ଜଙ୍ଗଲ ହିଁ ଜଙ୍ଗଲ, ଆଉ କିଛି ନାଇଁ। ତ ଆମେ ଫାଇନାଲି ପହଞ୍ଚି ଯାଇଛୁଁ ୱାଚ୍ ଟାୱାର ନିକେ। ଚାଲୁନ୍ ଦେଖମା। ଦେଖୁନ୍, ଏଇଟା ବାହାରୁ ଟିକେ ମୁଇଁ ଭିଉ ଦେଖେଇ ଦଉଛେଁ। ୱାଚ୍ ଟାୱାର ହଉଛେ ଏଇଟା ଦେଖୁନ୍। ମେଘୁଆ ପାଗ ବି କରିଥିଲା, ପାଗ ବି ବହୁତ ବଢ଼ିଆ ଥିଲା ସେଦିନ। ତ ଚାଲୁନ୍ ଉପରକେ ଯିମା, ଟିକେ ଦେଖେଇଦେମି ଉପରର ଭିଉ। ତ ଏଇଟା ଦେଖୁନ୍, ଏଇଟା ଝରଣାର ପାଏନ୍ ଆସିଛେ, ଦେଖୁନ୍ ବହୁତ ବଢ଼ିଆ ଲାଗୁଛେ। ଆଉ ଉପର କେତେ, ଆଉ ଉପରକେ ଅଛେ, ଆଉ ଉପରକେ ବି ଯିବାର୍ କେ ପଡ଼ବା। ତ ପଛଆଡ଼େ ଲୋକନାଥ ଦାଦା ଅଛନ୍। ହାଏ ଲୋକନାଥ ଦାଦା। ଚାଲୁନ୍ ଦେଖିଦେମା। ଦେଖୁନ୍, ତଲେ ଆମର ଗାଡ଼ି ରଖା ହେଇଛେ, ଆଉ ଗୁଟେ ଷ୍ଟେୟାର ଅଛେ ତାର। ତ ଦେଖୁନ୍, ଏତେ ଉପରକେ ପଲେଇ ଆଇଛୁଁ ଫେର୍ ଏ ଜାଗା ନିକେ। କେତେ ତଲ୍ ଅଛେ ଦେଖୁନ୍। ଆଉ ଏଇଟା ଯେନ୍ ଦେଖୁଛନ୍, ଏଇଟା ଗୁଟେ ବହୁତ ବଢ଼ିଆ ଜାଗାଟେ ଅଛେ। ଚାଲୁନ୍ ଆଗକେ ଯିମା ଆଉଥରେ। ଆଉ ଚାଲୁନ୍। ତ ଏଇଟା ତଲକେ ଉତରି ସାରିଲା ପରେ ଗୁଟେ ଏନ୍ତା ବହୁତ ବଢ଼ିଆ ଜାଗାଟେ ଅଛେ ଦେଖୁନ୍, ପାଏନ୍ ଏନ୍ତା ଝରୁଛେ। ଆଉ ବହୁତ ଖୁସ୍ ଲାଗିଯିବା, ଏଇ ତଲକେ ଉତରିବେ, ହାତ ଗୋଡ଼ ଧୋଇକରି ଆରାମସେ ବାହାରବେ। ତ ଇନୁ ଗୁଟେ ଶିବ ପାର୍ବତୀ ମୂର୍ତ୍ତି ଅଛନ୍, ମୁଇଁ ଜୁମ୍ କରି ଦଉଛେଁ ଟିକେ, ଦେଖିବେ। ଆରାମସେ ଗାଧେଇ ଭଗବାନକେ ଜଷ୍ଟ ଦର୍ଶନ କରି କରି ଆଗକେ ଆମେ ଚାଲଲୁ। ଓମ୍ ନମଃ ଶିବାୟ। ତ ଆମେ ହେନୁ ଦେଖିକରି ଆମେ ବାହାରଲୁ ଦେବଝରଣକେ। ସେନୁ ବି ୱାଟରଫଲ୍ ଅଛେ, ବହୁତ ବଢ଼ିଆ ଜାଗା ଅଛେ, ଚାଲୁନ୍ ଦେଖମା। କିଛି ଦୂର ଗଲା ପରେ କଂସରର ରୋଡ ପଡ଼ବା, ସେନୁ ଡାଇରେକ୍ଟ ସିଧା ଯିବେ, 2 କି 3 କିଲୋମିଟର, 2-3 କିଲୋମିଟର ଗଲା ପରେ ଅଛେ ଦେବଝରଣ। ତ ଚାଲୁନ୍ ଯିମା ଦେବଝରଣ ନିକେ।